ହେଲୋ ଗାଇସ୍, ଦେଖି ପାରୁଥିବେ ମୋର୍ ଛୁଆ କେନ୍ତା ଖେଲୁଛେ ହସି ହସି କରି। ଚାଲ ଦେଖେଇଦେମି ଆପଣଙ୍କୁ ଘି କୁଆଁରୀ ଗଛ୍। ଏଟା ଆପଣଙ୍କର ବାରିରେ ଯଦି ଥିବା ବୋଇଲେ ଗୁଟେ ଗୁଟେ ମୁହେଁ ଦେବ ବୋଇଲେ ମସ୍ତ ଦିଶବା, ଗ୍ରୀନ୍ ଆସବା, ବ୍ରଣ ବେଶୀ ନି ଆସେ। ଆଉ ଦେଖମା, ଏଟା ଧନ୍ୱନ୍ତରୀ ଗଛ୍, ଯେନ୍ଟା କି ଚାହାରେ ପକାବ, ପୁରା କଫ ଫଫ ସବୁ ସଫା ହେବା। ପିପିଲି, ଯେନ୍ଟା କି ପିପିଲି ଛୋଟ୍ ଛୋଟ୍ ଫଲ୍ ଫୁଲିଛେ ଛୋଟ୍ ଗଛେ। ଚନ୍ଦନ କାଠ ଗଛ୍ ଦେଖି ପାରୁଥିବେ, ଯେନ୍ଟା ଆମର୍ ପାଖେ ବି ନାଇଁ ମିଲେ, ଏନ୍ତା ବଗିଚା ମାନକୁ ମିଲସି। ଇଟା ଖପ୍ରାଖୋଲ ଡାକ୍ତରଖାନା ପାଖର୍ ବଗିଚା ଭିତରର୍ ଟିକେ ଛୋଟ୍ ମୋଟ୍ ବଗିଚାରେ ଅଛେ। ଆସିଗଲା ବିଶଲ୍ୟକରଣୀ, ଘା ଦା'ରେ ହେବା ବୋଇଲେ, କାଟି ହେଇଛେ ବୋଇଲେ ଦେଇଦବ ବୋଇଲେ ପୁରା ଜଲାବା ଟିକେ, ଆରୁ ପୁରା ଦିନେକେ ଛାଡ଼ିଯିବା। ତାପରେ ଆସିଗଲା ଆମର୍ ରବଡ଼ ଗଛ୍, ଯେନ୍ଟା କି ବଲ୍ବ ଫଲ୍ବ ବନସି ତାର୍ ରସ୍ କେ, ଏଇଟା ହଉଛେ ଜାନି ପାରୁଥିବେ। ପତର୍ ଗଜା, ଦେଖି ପାରୁଥିବେ କେନ୍ତା ଦିଶୁଛେ ପତର୍ ଗଜା। ଇତାର୍ ପତର୍ କେ ନେଇକରି ଜାଗେଇ ଦେଲେ ବି ତାର୍ ପତର୍ ସିନ୍ ପାହାଲି ଆସି। ଦେଖି ପାରୁଥିବେ ଇଲାଇଚି ଗଛ୍ ଭଲ୍ ଦିଶୁଛେ, ଜଗା ହେଇଛେ ଇଲାଇଚି ଗଛ୍, ତାର୍ ପତର୍ ବି ଆପଣମାନେ ଦେଖୁଥିବେ। ଖୁସ୍ ଅଛେ। କେନ୍ତା ଅଛେ ଦେଖ। ଇଟା ହଉଛେ ବଣ ତୁଳସୀ, ଯେନ୍ଟା କି ଆମର୍ ହରିଶଙ୍କର୍ ପାଖେ ପାଖେ ଘରେ ଜଗା ହେଇଛେ। ସବୁ ଗାଁ ବି ତରା ତରା ଦେଖିଯିବ। ଏଇଟା ହଉଛେ ଦେବନାସେନ୍, ନଲକୁଆଁ ତରେ ତରେ ଥିସି। ଦେଖବ, ଦେଖିବାକୁ ମିଲବା। ଭୂତ୍ ପେତନ୍ କିଛି ନି ଛୁଇଁ ପାରେ। ଏଇଟା ତ ମୁଇଁ ଟିକେ ଜାନି ନି ପାରେ, ଆପଣମାନେ କମେଣ୍ଟରେ ବତେଇଦେବେ, ଯିଏ ଜାନିଛେ ତ। ଏଟା ତ ଆପଣମାନେ ଜାନିଛନ୍, ଦେଖି ପାରୁଥିବେ ବି। ଚାଲ, ଡାଲିମ୍ ଗଛ୍, ଏଟା ଆପଣ କଣ ଜାନିଛନ୍, ଆପଣ ବି ଖେଇଛନ୍, ଲାଲ୍ ଲାଲ୍ ଫଲ୍ ଥିସି ଭିତରେ ବିହନ୍। ତାପରେ ଆସିଗଲା ଭୂଷଣ ପତ୍ର। ଭୂଷଣ ପତ୍ର ଛୁଆମାନକୁ ପିଆଲେ କି ନିଜେ ଖାଇଲେ ବି ବହୁତ ବଢ଼ିଆ ହେ। ତାପରେ ଆସିଗଲା ଆମର୍ କାଣା? ଆପଣମାନେ ସିଓର ସବୁ ଗଛ୍ ତ ଦେଖିଥିବେ। ଆଚ୍ଛା ଲାଗ୍ବା ତ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଏନ୍ତା ଏନ୍ତା ଭିଡ଼ିଓ କେ ଦେଖବାର୍ ଲାଗି ପାଇବେ ତ ଆପଣ ମୋର୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିନେବେ। ଟାଟା, bye bye, good. Hello, ଯାଉ ଯାଉ ଜନେଇ ଦଉଛେଁ, ଏଟା ଗୁଟେ ହଉଛେ ଆମର୍ ଖରସେଲ୍ ଡାଲ୍, ଯେନ୍ଟା କି ମେଲେରିଆ ହେଇଥିଲେ ପିଇସନ୍ ଲୋକ୍। ତାପରେ